Hello friends, welcome to my channel. ଆଜି ଆମେ ବନାମା ଗୁଟେ ସୁନ୍ଦର ରେସିପିଟେ, ସେଟା ହେଲା ସ୍ପେଶାଲ ଟମାଟୋ ଚଟନି। ଟମାଟୋ ଚଟନି ତ ଆପଣମାନେ ସବୁବେଲେ ବନଉଥିବେ, କିନ୍ତୁ ଇଟା ଟିକେ ଅଲଗା ଟାଇପ୍‌ର ବନାମା। ଇଥିର୍ ଲାଗି ଦେଖୁନ୍, ଯାହା ଦରକାର ସବୁ ମୁଇଁ ଇନେ କାଟିକି ରଖିଦେଇଛେଁ। ସେଟା ମାନେ ଇଟା ଦେଖୁନ୍, ମୁଇଁ ଇତାର୍ ଲାଗି ନେଇଛେଁ, ଟମାଟୋ ତିନିଟା ନେଇଛେଁ, ମେସିଙ୍ଗା ପତର୍, ପିଆଜ୍ ନେଇଛେଁ ଦୁଇଟା, ଲେସୁନ୍ ନେଇଛେଁ, ମିର୍ଚା ନେଇଛେଁ ଆଉ ଇଟା ଏ ଅଦା। ଏତ୍କି ଜିନିଷ୍‌ରେ ଆମେ ବନାମା ବହୁତ ସୁନ୍ଦର ଟମାଟୋ ଚଟନି। ତାରପରେ ଇଟା ଆମେ ଗ୍ୟାସ୍‌କେ ଜଲେଇଦେମା। ଗ୍ୟାସ୍ ଜଲାଲା ପରେ ଇଟା କଢ଼େଇ ବସେଇଦେମା। କଢ଼େଇରେ ତ ମୁଇଁ ଆଗରୁ ଟିକେ ତେଲ୍ ଦେଇ ଦେଇଛେଁ, ତେଲ୍ ଟିକେ ଦେବେ ଆପଣମାନେ ଏଥି। ତାରପରେ ଇଟା ଅଦା ପକେଇଦେମା। ଅଦା ଟିକେ ମୁଇଁ ବଡ଼୍ ବଡ଼୍ କରିଦେଇଛେଁ, ଟିକେ ଆଉ ଟିକେ ଛୋଟ୍ ଛୋଟ୍ କରି କରି ପକାବେ। ଅଦାଟା ଟିକେ ଫ୍ରାଏ ହେବାର୍ ଲାଗି ଟିକେ ଟାଇମ୍ ଲାଗ୍ସି ତ, ସେଥିର୍ ଲାଗି। ଆଉ ଏଟା ଅଦା ପରେ ଇଟା ମୁଇଁ ଲେସୁନ୍ ଦେଇ ଦଉଛେଁ। ଲେସୁନ୍ ବି ଟିକେ ଇଟା ଲାଗ୍ସି। ଲେସୁନ୍ ବି ଟିକେ ଲାଲ୍ ଲାଲ୍ ହେଇଗଲା ପରେ ତାରପରେ ଇଟା ମିର୍ଚା ଦେଇଦେବି। ମିର୍ଚା ଇଟା ଦେଇକରି ଟିକେ ଇଟା ମୁଇଁ ଭାଜି ଦେଇଛେଁ, ଦେଖୁନ୍। ତାରପରେ ଇଟା ମେସିଙ୍ଗା ପତର୍ ଦେଇଛେଁ। ମେସିଙ୍ଗା ପତର୍ ଦେଇକରି ବି ଟିକେ ଏନ୍ତା ଭାଜିଦେବେ ଟିକେ, ବହୁତ ବଢ଼ିଆ ଲାଗ୍ସି ଚଟନି। ତାରପରେ ଇଟା ପିଆଜ୍ ଦେଇଦେବେ। ପିଆଜ୍ ଦେଇକରି ତାରପରେ ଟିକେ ଭାଜବେ ଇଟାକେ। ପିଆଜ୍ ଦେଖୁନ୍, ଇଟା ସବୁ ଦେଇଦେଲି। ଟିକେ ଟିକେ ଭଲ୍ କରି ଭାଜବେ। ଭଲ୍ କରି ବେଲେ ପୁରା ବି ଇଟା କରି ନାଇଁ ଭାଜବେ। ଇଟାର ଖାଲି ଟିକେ କଞ୍ଚା ଅଂଶ ଯେନ୍ଟା ଥିବା ପିଆଜର, ସେଟା ଯିବାର୍ ତକ୍ ଟିକେ ଭାଜବେ। ଏଟା ଦେଖୁନ୍, ଭାଜି ହେଇଗଲା, ଲାଲ୍ ଲେଖା ଦିଶିଗଲା। ତାରପରେ ଇଟା ଟମାଟର ଦେଇଦେବେ। ଟମାଟରକେ ବି ହେନ୍ତା ତାର କଞ୍ଚା ଅଂଶ ଯିବାର୍ ତକ୍ ଭାଜବେ। ଦେଖୁନ୍, ଇଟା ଭାଜିଛେଁ, ଟିକେ ଟିକେ ଭାଜି ହେଇ ଆସ୍ଲାନ। ପୁରା ଇଟା ହେବାର କିଛି ଦରକାର ନାଇଁନ, ଟିକେ ସୋଚ୍ ଏନ୍ତା କରିକିରି ଭାଜବେ, ଇଟା କଞ୍ଚା ଅଂଶ ଯିବାର୍ ତକ୍। ତ ଦେଖୁନ୍, ହେଇଗଲା, କେଡ଼େ ସୁନ୍ଦର କରି ଭାଜି ହେଇଗଲା। ତାରପରେ ଇଟାକେ ଆମେ ଏଥି ନୁନ୍ ଟିକେ ଦେଇଦେମା, ଟିକେ ନୁନ୍ ଆଉ ଟିକେ, ନାକେ ଟିକେ ହଲ୍ଦି ଦେଇଦେମା। ଏଇଟା ହଲ୍ଦି ଟିକେ ଦେଇ ଦଉଛେଁ ଏଇଟା। ଆଉ ତାରପରେ ଏଇଟା ଆଉ ଟିକେ ଭାଜିଦେମା, ହଲ୍ଦିର ବାସ୍ନାଟା ଯେନ୍ତା ପଲେଇଯିବା। ତାରପରେ ଏଇଟା ହେଇଗଲା, ଦେଖୁନ୍, ଏଇଟା ଭାଜି ହେଇଯାଇଛି, ପୁରା ବଢ଼ିଆ କରି ହେଇଗଲା, ତାର କଞ୍ଚା ଅଂଶ ସବୁ ପଲେଇଗଲା। ତାରପରେ ଏଇଟାକେ ଆମେ ବନ୍ଦ କରିଦେମା। ତାପରେ ଏଇଟା ଗୁଟେ ପ୍ଲେଟ୍‌ରେ କାଢ଼ିଦେମା, ଟିକେ ଥଣ୍ଡା ହେବାର୍ ତକ୍। ଦେଖୁନ୍, ଏଇଟା ମୁଇଁ କାଢ଼ି ଦେଇଛେଁ, ଟିକେ ଥଣ୍ଡା ହେବାର୍ ତକ୍। ତାପରେ ଏଇଟା ଥଣ୍ଡା ହେଇଗଲା ଆମର୍। ତାରପରେ ଏଛେନ୍ ଆମେ ଏଇଟାକେ ଗ୍ରାଇଣ୍ଡରରେ ଦେଇଦେମା। ତାପରେ ଦେଖୁନ୍, ଏଇଟା ଗ୍ରାଇଣ୍ଡରରେ ଦେଇଦେମା ଏଇଟାକେ। ଆଉ ଟିକେ କଞ୍ଚା ମେସିଙ୍ଗା ପତର୍ ବି ତାର ସାଙ୍ଗେ ଦେଇଦେମା। କଞ୍ଚା ମେସିଙ୍ଗା ପତର୍ ଆଉ ଏଇଟା ସବୁ ଦେଇକରି ଗ୍ରାଇଣ୍ଡରରେ ଦେଇଦେମା। ତାରପରେ ଏଥି ଟିକେ ଦେମା ଚିନି, ଟିକେ ହାଲକା ଚିନି ପକାମା, ବେଶୀ ନାଇଁ ପକାମା, ନାଇଁ ତ ବେଶୀ ମିଠା ଲାଗ୍ବା। ଟିକେ ବାଗିର୍ ପକେଇଦେବେ। ତାରପରେ ଦେମା ଆମେ ଏଥି ଟିକେ ନୁନ୍ ଟିକେ ପକେଇଦେମା। ନୁନ୍ ବି ଦେଇଦେଲି ଏଇଟା ଆମେ, ଆଉ ଏଇଟା ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଏଇଟା ଆମେ ଗ୍ରାଇଣ୍ଡିଙ୍ଗ କରି ଦଉଛେଁ। ଗ୍ରାଇଣ୍ଡିଙ୍ଗ ହେଇଗଲା ଏଇଟା। ବଢ଼ିଆସେ। ତାରପରେ ଏଇଟା ଆମେ ବାହାର କରିଦେମା। ଦେଖୁନ୍, କେତେ ବଢ଼ିଆ ହେଇଛେ। ତ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଥରେ ସିଓର ବନାବେ ଆଉ କମେଣ୍ଟରେ କହିବେ କେନ୍ତା ଲାଗଲା ବୋଲି। ଆଉ ଏଇଟା ମୁଇଁ ଏଇଟା ଚକେଲ୍ ବନେଇଥିଲି, ଚକେଲ୍ ସାଙ୍ଗେ ଏଇଟା ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆପଣ ଚକେଲ୍‌ର ବଦଲା ଅଲଗା କିଛି ଥି ବି ଖାଇପାରବେ, ଯେନ୍ଟାକି କେନ୍ସି ପକୋଡ଼ା ହେଲା କି କିଛି ଥି ବି ଆପଣ ଖାଇପାରବେ, ଭାତ୍ ସାଙ୍ଗେ ବି ଖାଇପାରବେ। ବହୁତ ବଢ଼ିଆ ଲାଗ୍ସି ଏଇଟା। ଥରେ ସିଓର ବନାବେ ଆଉ ଖାଇକରି କମେଣ୍ଟରେ କହିବେ କେନ୍ତା ଲାଗଲା କହି। ଏଟା ମୋର୍ ରେଡି ହେଇଗଲା। ଆଉ ଏଇଟା ଚକେଲ୍, ଗରମ ଗରମ ଚକେଲ୍ ସାଙ୍ଗେ ଚଟନି ଏଇଟା ବାହାର କର୍ମା ଆଉ ଚଟନି ଦେମା। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟଟେ ଯେନ୍ତା ହେଲେ ବି କରିବେ। ଦେଖୁନ୍, ଏଟା ମୁଇଁ ବାଢ଼ିଦେଲି, ଗରମ ଗରମ ଚକେଲ୍ ସାଙ୍ଗେ ଏଇଟା ଖାଏମା। ଦେଖୁନ୍, ରେଡ଼ି ହେଇଗଲା।